ହାଏ ଦୋସ୍ତ, କେନ୍ତା ଅଛ? Welcome to ମୋର ପହଲା ବ୍ଲଗ୍। ଆସ ଦେଖ୍ମା ଆଜି ଆମେ ଯେ ବ୍ରାନ୍ ଅଏଲ୍ କେନ୍ତା କରି ବନ୍ସି, ରିଫାଇନ୍ ତେଲ୍ ଯେନ୍ଟାକି ଆମେ ଖାଉଛୁଁ। କୁଁଡ଼ାରୁ ଯେନ୍ ତେଲ୍ଟା ବନ୍ସି, କେନ୍ତା ବନ୍ସି, ତାର୍ ପ୍ରୋସେସିଂଟା ଦେଖ୍ମା। ପହଲା ତ କୁଁଡ଼ା ଆନ୍ସୁଁ, ତାପରେ ବସ୍ତାରୁ କଟା ହେଲା ପରେ ଗୋଟେ କନଭେୟର ସାହାଯ୍ୟରେ, ଦେଖ କେନ୍ତା ଯାଉଛେ ଆଗ୍କେ। କନଭେୟର ଡାଲେ ଚେନ୍ଟା ଘିଚି କରି ନଉଛେ। ତାପରେ ସେଟା ଯାଇକରି ଗୋଟେ ଚାଲନାରେ ପଡ଼ବା, ଯେନ୍ଟାକି ଜାଲି ଲାଗିଛେ। ସେ ଜାଲିରେ ସଫା ହେବା। ସଫା ହେବା ମାନେ ଯେନ୍ଟା ଗୁଡ଼ି ମାଟି କି ବଡ଼ ବଡ଼ ଢେଲା ଢେଲା ଥିସି କି not bolt ଥିସି, ସେ ଜିନିଷଟା ଅଲଗା ହେଇଯିବା। ଦେଖୁନ୍, କେତେ ଉପରେ ଏଇଟା ଅଛେ ଅଛେ। ତାପରେ ପିଓର ବ୍ରାନ୍ ଯେନ୍ଟା ଭଲଟା ବାହାରବା, ସେ କୁଁଡ଼ା ତେହରୁ ପଲେଇ ଯିବା। ଏଇଟା ଦେଖ, ଫେର୍ ଚେନ୍ ମାଧ୍ୟମରେ ଗୋଟେ ଟାଙ୍କିକେ, ଯେନ୍ଟାକି ପୁରା ଏଇଟା ଟାଙ୍କି, ଗୋଲ ଟାଙ୍କି ବନା ହେଇଛେ, ବଙ୍କର ବୋଲସନ୍, ସେଥିରେ ଷ୍ଟୋର ହେଇକରି ରହେବା, ରଖା ହେବା। ସେଥିରୁ ଯିବା, ଦେଖ, ଗୋଟେ ଏଇଟା ଉପରରୁ ଯାଇଛେ ଗୋଟେ କନଭେୟରଟେ। ସେ କନଭେୟରରୁ ଫେର୍ ଚାଲ ନେଇଯିମା ଗୋଟେ ଟିକେ, ଯେନ୍ଟାକି କୁକର ବୋଲସନ୍। କୁକର ମାନେ କାଣା କି ସେଟାକେ କୁକ୍, ତାର୍ ମାନେ ଇଟା କରବା ଷ୍ଟିମ୍ ସାହାଯ୍ୟରେ। ଦେଖ, ସେଥିରେ ରାନ୍ଧଲା ବାଗିର ଟିକେ ଗରମ କରି କରି ସେଟା ଇଏ କରସନ୍, କାହିଁକି ଗୁଟି ବନି ପାରବା। ତାପରେ ଆସିଯିବା ପ୍ଲେଟିଂ ମେସିନ୍, ଯେନ୍ଟାକି ଆମର୍ ମୂଷା ଲେଡ଼ି, ମୂଷା ଲେଡ଼ି ବାଗିର ଦେଖ ପ୍ଲେଟ୍ ବନି ଯାଏସି। ଏତେ ଲମ୍ବା ଲମ୍ବା ହେଇକରି ପ୍ଲେଟ୍ ବନବା। ପ୍ଲେଟ୍ ବନି ସାରିଲା ପରେ ତାପରେ ପ୍ରୋସେସିଂରେ ଯିବା ତଲକେ। କୁଲର୍, ଏଇଟା ଯେନ୍ଟାକି ଦେଖୁଛ କି କୁଲର୍ ଏ। ଇ କୁଲର୍ ମାନେ ଆମର୍ ସାଧା କୁଲର୍ ନାଇଁ ସେ, ହେନ୍ତା ପ୍ରୋସେସିଂ ଏ କୁଲର୍ଟା। ସେଥିରେ କାଣା କି ଯେନ୍ ଗରମଟା ଆଉଥିସି, ସେଟାକେ ଥଣ୍ଡା ହେସି, ସେ ପ୍ଲେଟ୍ଟା ଯେତେ ଥଣ୍ଡା ହେଇପାରବା। ତାପରେ ଆସବେ, ଦେଖ, ଥଣ୍ଡା ହେଇକରି ବାହାରିଲା ଏଟା। ତାପରେ ପଡ଼ବା, ଦେଖ, ଗୁଟି ପୁରା ପୁରା ଟାନ୍ ହେଇକରି ଶକ୍ତ ହେଇଯିବା ସେ ଗୁଟିରେ। ଏ ଗୁଟି ବନବାର୍ ମାନେ ହଉଛେ କାଣା କି ଠିକ୍ ଗୁଡ଼ି ଗୁଡ଼ି ରହିଲେ ପାଏନ୍ ଯେନ୍ତା ଗଲି ପାରସି ଆମର୍, ସେ ତେଲ୍ଟା ଯେନ୍ ତାର୍ ଉପରେ ଯେନ୍ ହେକ୍ଜିନ୍ଟା ଦିଆହେବା, ସେଟାକେ ପ୍ରୋସେସିଂ କରି କରି ତେଲ୍ଟା ଏଥିରୁ ଗଲି କରି ବାହାରି ଯିବା। ଆଉ ଏଇଟା ପଲେଇ ଯିବା ଆମର୍ ମେନ୍ ପ୍ଲାନ୍କେ, ସେ କନଭେୟର ସାହାଯ୍ୟରେ।